ମାଛ ତରକାରୀ ସମସ୍ତେ ଘରେ ବନାସନ୍, କିନ୍ତୁ କାଣା ମସଲା ଦେସନ୍, କେନ୍ତା ବନାଲେ ମାଛର ଟେଷ୍ଟଟା ଦୁଇ ଗୁଣା ବଢ଼ିଯିବା, ଆଜିର ଭିଡିଓରେ ଆମେ ଦେଖମା। ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜିର ଏଇ ମାଛ ତରକାରୀ ଘରେ ଥିବା ମସଲାରେ ଆଉ ସିମ୍ପଲ୍ ତରିକାରେ ମୁଇଁ ବନାବି, କିନ୍ତୁ ଲାଗବା ପୁରା ନୂଆ। ଏନ୍ତା ମାଛ ତରକାରୀ ବନାବା ଲାଗି ଭିଡିଓକେ ଫୁଲ୍ ୱାଚ୍ କରବେ। ଆଶା କରବି ଭିଡିଓ ଭଲ୍ ଲାଗବା। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଜରୁର କରିଦେବେ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କରିଦେମା। ଟେଷ୍ଟି ମାଛ ତରକାରୀ ବନାବାର୍ ଲାଗି ମୁଇଁ ଇନେ ନେଇଯାଇଛେଁ 1.5 କେଜି ମାଛ। ଭାକୁର ମାଛ ଅଛେ, ଆପଣ ଚାହିଁବେ ବେଲେ ରୋହି ମାଛ ବି ନେଇପାରବେ, ଯେନ୍ ମାଛ ବି ଆପଣ ନେଇପାରବେ, ବହୁତ ଟେଷ୍ଟି ବନବା। ତ ମାଛକେ ମୁଇଁ ଇନେ ଭଲ୍ ଭାବେ ସଫା କରିଦେଇଛେଁ। ଆଉ ଇନେ ତାର୍ ପିସେସ୍ ଗୁଡ଼ାକ ଆପଣ ଦେଖିପାରୁଥିବେ, ବଡ଼ ସାଇଜ୍‌ର ଅଛେ, ଆଉ ମୁଣ୍ଡଟା ଦୁଇ ଫାଲ୍ ଅଛେ। ତ ଏବେ ଆମେ ତାର୍ ଉପରେ କିଛି ମସଲା ଆଡ଼୍ କରିଦେମା। ତ ମୁଇଁ ଇନେ ସ୍ୱାଦ ଅନୁସାରେ ଫାର୍ଷ୍ଟ ଦେଇଦେବି ନୁନ୍, ତାର୍ ସାଙ୍ଗେ ମୁଇଁ ଇନେ ଦେଇଦେବି ହଲ୍‌ଦି ପାଉଡର ଅଧା ଚାମଚ, ଆଉ ଏବେ ମୁଇଁ ନେଇଯିବି ଫାଲେ ଲେମ୍ବୁର ରସ୍। ଲେମ୍ବୁର ରସ୍‌କେ ମୁଇଁ ଭଲ୍ ଭାବେ ଚିପି କରି ତାକେ ଏବେ ମୁଇଁ ଭଲ୍ ଭାବେ ଗୋଲେଇ ଦେବି ଆମର୍ ମାଛ ସାଙ୍ଗେ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ଆଉ ଯଦି ଚ୍ୟାନେଲରେ ଆପଣ ନୂଆ ଆସିଛନ୍ ତ ଚ୍ୟାନେଲକେ ଆପଣ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ଼ କରବି, ଆପଣଙ୍କର ପାଖକେ ନୋଟିଫିକେସନ୍ ପହଞ୍ଚିଯିବା। ଆଉ ଇନେ ମୁଇଁ ମାଛକେ ଗୋଲେଇ କରି ରେଡି କରିଦେଇଛେଁ, ଏବେ ଆମେ ତାକେ ଛାନିଦେମା। ଛାନବାର୍ ଲାଗି ମୁଇଁ ଇନେ ଗ୍ୟାସ୍‌ରେ ଚଢ଼େଇ ଦେଇଛେଁ ତେଲ୍। ତେଲ୍ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ତେଲ୍ ଭଲ୍ ଭାବେ ଗରମ ହେଲା ବାଦ୍ ଆମେ ଗୋଟେ ଗୋଟେ ପିସେସ୍ କରି କରି ଆମେ ତେଲ୍‌ରେ ଆଡ଼୍ କରିଦେମା। ଆଡ଼୍ କଲା ବାଦ୍ ଆମେ ତଲ୍ ଫାଲ୍‌ଟା ଆମେ ଭଲ୍ ଭାବେ ସିଝବାର୍ ଲାଗି ଦେମା। ଯେତେବେଲେ ଭଲ୍ ଭାବେ ସିଝିଯିବା, ତାର୍ ବାଦ୍ ଆମେ ପଲଟାମା। ଇନେ ଧ୍ୟାନ୍ ରଖବେ, ତେଲ୍ ଆମର୍ ଭଲ୍ ଭାବେ ଗରମ ହେବା ଦରକାର। ଯଦି ତେଲ୍ ଭଲ୍ ଭାବେ ଗରମ ନି ହେଇଥିବା, ତ ଆମର୍ ମାଛଟା କଢ଼େଇରେ ଲାଗିଯିବା, ଭଲ୍ ଭାବେ ନି ବାହାରେ। ଆଉ କଢ଼େଇରେ ଯେତେ ମାଛ ଆସବା, ଆପଣ ସେତ୍କି ଦେବେ, ବେଶୀ ଆପଣ ଦେଇକରି ଛାନବେନି। ତ ଇନେ ଦେଖିପାରୁଥିବେ, ଦୁହି ପଟ୍‌ଟା ଭଲ୍ ଭାବେ ଛାନି ହେଇଯାଇଛେ। ଏବେ ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦେବି ଆଉ ଦେଖିପାରୁଥିବେ, ବଢ଼ିଆ ଭାବେ ଛାନି ହେଇଛେ। ଏବେ ମୁଇଁ ସେମ୍ ପ୍ରୋସେସ୍‌ରେ ବାକିଟାକେ ବି ମୁଇଁ ଇନେ ଛାନିଦେବି। ମାଛ ଟିକେ ଇନେ ବେଶୀ ଥିଲା, ମତେ ଟିକେ ଟାଇମ୍ ଲାଗଲା ମାଛ ଛାନବାର୍ ଲାଗି। ଆଉ ଇନେ ସେକେଣ୍ଡ ବ୍ୟାଚ୍ ବି ଭଲ୍ ଭାବେ ଛାନି ହେଇଯାଇଛେ। ମୁଇଁ ଏବେ ତାକେ ବାହାର କରିଦେବି ସେମ୍ ପ୍ଲେଟ୍‌ରେ। ଆଉ ଧ୍ୟାନ୍ ରଖବେ, ଗ୍ୟାସ୍‌ର ଆଁଚଟାକେ ଆପଣ ହାଇ ଫ୍ଲେମ୍‌ରେ ହିଁ ରଖିଥିବେ। ହାଇ ଫ୍ଲେମ୍‌ରେ ହିଁ ଆମେ ମାଛକେ ଭାଜମା। ଇନେ ଆମେ ମାଛକେ ଟିକେ କଡ଼ା କରି କରି ଭାଜମା। ଇ ତରକାରୀରେ ଟିକେ କଡ଼ା ମାଛ ଦରକାର। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ମୁଇଁ ଇନେ ଛାନି କରି ରେଡି କରିଦଉଛେଁ। ଆଉ ହଁ, ଗୋଟେ କଥା ଧ୍ୟାନ୍ ରଖବେ, ଯେତେବେଲେ ଆପଣ ମୁଣ୍ଡଟାକେ ଛାନବେ, ଆପଣ କଭର୍ କରି କରି ହିଁ ଛାନବେ, କାଏଁଯେ କି ମୁଣ୍ଡଟା ଛାନଲା ବେଲେ ଟିକେ ଫାଟସି, ତ ଆପଣ କଭର୍ କରି କରି ହିଁ ଛାନବେ। ତ ଇନେ ମୁଇଁ ସବୁଟାକେ ଛାନି କରି ରେଡି କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ସବୁ ରେଡି କରିଦେଇଛେଁ। ଏବେ ଆମେ ଇଟାକେ ସାଇଡ଼୍‌ରେ କରିଦେମା। ଆଉ ଏବେ ମୁଇଁ ଇନେ ନେଇଛେଁ ଆଲୁ। ଆଲୁ ଅଛେ ତିନଟା, ମିଡ଼ିୟମ୍ ସାଇଜ୍‌ର ଅଛେ, ତାକେ ମୁଇଁ ଛୋଟ ଛୋଟ ଖଣ୍ଡ କରିଦେଇଛେଁ। ଆଉ ତାର୍ ଚୋପାକେ ମୁଇଁ ନି କାଢ଼ି, ଯଦି ଆପଣ ଚାହିଁବେ ବେଲେ ଚୋପାକେ କାଢ଼ି ବି ପାରବେ। ଆଉ ଆଲୁ ଇନେ ଅପସନାଲ୍ ଏ, ଯଦି ଆପଣକେ ପସନ୍ଦ ଲାଗ୍ସି ମାଛରେ ଆଲୁ ଦେବାର୍, ତ ଆପଣ ଆଲୁ ଦେଇପାରବେ। ଆଉ ଇନେ ଦେଖିପାରୁଥିବେ, ଆଲୁ ବି ଭଲ୍ ଭାବେ ଛାନି ହେଇଯାଇଛେ। ଏବେ ଆଲୁଟାକେ ବି ମୁଇଁ ବାହାର କରିଦେବି ଗୋଟେ ପ୍ଲେଟ୍‌ରେ। ଆଉ ଇନେ ଦେଖିପାରୁଥିବେ, ଆଲୁର କଲର୍ ବି ବହୁତ ବଢ଼ିଆ ଆସିଛେ। ଏବେ ଆଲୁଟାକେ ମୁଇଁ ସାଇଡ଼୍ କରି କରି ମୁଇଁ ସେମ୍ କଢ଼େଇଟା ନେବି। ଆଉ ଯେନ୍ ଛାନିଥିଲି ତେଲଟା, ସେଟାକେ ମୁଇଁ କାଢ଼ି ଦେଇଛେଁ। ଆଉ ଇନେ ମୁଇଁ ନେଇଯାଇଛେଁ 4 ବଡ଼ ଚାମଚ ମୁଇଁ ସୋରଷୋ ତେଲ୍। ସୋରଷୋ ତେଲ୍‌କେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଏବେ ଇନେ ମୁଇଁ କିଛି ଗୋଟା ମସଲା ନେଇଛେଁ, ଦୁଇଟା ତେଜପତର ନେଇଛେଁ, ଖଣ୍ଡେ ଡାଲଚିନି, ଆଉ 1 ଚାମଚ ମୁଇଁ ଜିରା ନେଇଛେଁ, ପାଞ୍ଚଟା ଲବଙ୍ଗ ନେଇଛେଁ, ଗୋଟେ ବଡ଼ ଇଲାଚି ନେଇଛେଁ, ଆଉ ତାର୍ ସାଙ୍ଗେ ନେଇଛେଁ ତିନଟା ଛୋଟ ଇଲାଚି। ସବୁ ଆମେ ଗୋଟା ମସଲାକେ ଦେଇକରି କିଛି ସେକେଣ୍ଡ ଆମେ ଭାଜିଦେମା। ଏବେ ମୁଇଁ ଏଥିରେ ଦେଇଦେବି ପିଆଜର ପେଷ୍ଟ। ଇନେ ଆପଣ ପିଆଜର ପେଷ୍ଟ ଦେବେ ହେଲେ ଆମର ଯେନ୍ ଗ୍ରେଭି ବନବା, ସେଟା ବହଲିଆ ବନବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ତ ଇନେ ପିଆଜର ପେଷ୍ଟଟାକେ ମୁଇଁ ଦେଇକରି ଭଲ୍ ଭାବେ କଷିଦେବି। ମାଛ ତରକାରୀ ହଉ କି ମଟନ୍ ହଉ କି ଚିକେନ୍ ହଉ, ଆପଣ ଟିକେ ତେଲ୍‌କେ ଟିକେ ଅଧିକା ନେବେ ନା, ଆମର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ସେଥିର୍ଲାଗି ଟିକେ ତେଲ୍‌କେ ଅଧିକା ନେଇଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ମସଲା ଭଲ୍ ଭାବେ କଷି ହଉଛେ। ଯେତେବେଲେ ଯାଇ ମସଲାଟା କଷି ହଉଥିବା, ଆମେ ବାକି ମସଲାଟା ରେଡି କର୍ମା। ତ ଇନେ ମୁଇଁ ନଉଛେଁ 2 ଚାମଚ ଗୋଟା ଜିରା, 2 ଚାମଚ ଗୋଟା ଧନିଆ। ମୁଇଁ ଇନେ ମାଛଟା 1.5 କେଜି ନେଇଛେଁ, ସେଥିର୍ଲାଗି ମୁଇଁ ଟିକେ ମସଲାଟା ଇନେ ଅଧିକା ନଉଛେଁ। ତ ଇନେ 2 ଚାମଚ ମୁଇଁ ଗୋଟା ଧନିଆ ନେଇଛେଁ। ତାର୍ ସାଙ୍ଗେ ଇନେ 30ରୁ 35ଟା କଲି ମୁଇଁ ଲେସୁନ୍ ନେଇଛେଁ, ତାର୍ ଚୋପାକେ ମୁଇଁ ବାହାର କରିଦେଇଛେଁ। ଏବେ ମୁଇଁ ଇନେ 2 ଇଞ୍ଚର ଅଦା ନେଇଛେଁ, ତାକେ ବି ମୁଇଁ ଛୋଟ୍ ଛୋଟ୍ କାଟି ଦେଇଛେଁ। ଇନେ ରେଡି କରିଦେଇଛେଁ ସବୁଟା। ଏବେ ମୁଇଁ ତାର୍ ସାଙ୍ଗେ ନେଇଯିବି ଶୁଖା ଲଙ୍କା ଚାରିଟା। ଶୁଖା ଲଙ୍କାକେ ଆପଣ କମ୍ ବେଶୀ ବି କରିପାରବେ। ମାଛ ତରକାରୀରେ ଟିକେ ରାଗ ରାଗ ଲାଗ୍ବା ନା, ବହୁତ ବଢ଼ିଆ ଲାଗ୍ସି। ତ ଇନେ ଗୁଟେ ଗ୍ରାଇଣ୍ଡର ଜାର୍ ଦେଇକରି ମୁଇଁ ସେଥିରେ ଜିରା, ଶୁଖା ଲଙ୍କା ଆଉ ଧନିଆକେ ମୁଇଁ ପହେଲା ବାଟି କରି ଆନି ଆସ୍ବି। ସବୁ ଶୁଖା ମସଲାକେ ଆପଣ ପହେଲା ବାଟି ଦେବେ, ହେଲେ ଯେତେବେଲେ ଆମେ ମସଲାଟା ବାଟ୍ମା, ବାକି ସବୁ ଦେଇକରି ସେଟା ଭଲ୍ ଭାବେ ପିସି ହେବା। ଏବେ ମୁଇଁ ଲେସୁନଟାକେ ଏଡ୍ କରିଦେବି ଆଉ ତାର୍ ସାଙ୍ଗେ ଆମେ ଯେନ୍ ଅଦା ରଖିଥିଲା, ସେଟା ବି ମୁଇଁ ଇନେ ଏଡ୍ କରିଦେବି। ଆଉ ଇନେ 2 ଚାମଚ ମୁଇଁ ପାଣି ଏଡ୍ କରି କରି ମୁଇଁ ଭଲ୍ ଭାବେ ତାକେ ପିସି ଦେବି। ଇନେ ମୁଇଁ ମସଲାକେ ପୁରା ଚିକନ୍ କରି କରି ବାଟି ଆନି ଆଇଛେଁ। ଏବେ ଆମେ ଯିମା ମସଲା ଆଡ଼କେ। ଆଉ ଇନେ ଦେଖିପାରୁଥିବେ, ଯେନ୍ ପିଆଜ ଆମେ ଦେଇଥିଲା, ସେଟା ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ଆମେ ଯେନ୍ ମସଲା ପିସିଥିଲା, ସେ ମସଲାଟାକେ ଇନେ ଏଡ୍ କରିଦେମା। 2 ଚାମଚ ପାଣି ଦେଇକରି ଭଲ୍ ଭାବେ ଗୋଲେଇ ଦେମା ଆଉ ଇନେ ଏଡ୍ କରିଦେମା। ବେଶୀ ପାଣି ଆପଣ ନି ଦେବେ ଷ୍ଟାର୍ଟିଂରୁ, ମସଲା ଭଲ୍ ଭାବେ କଷି ନି ହୁଏ ଆଉ ଟେଷ୍ଟ ବି ନି ଲାଗେ। ତ ଇନେ ମୁଇଁ ଦେଖିପାରୁଥିବେ, 2 ଚାମଚ ପାଣି ଦେଇକରି ମୁଇଁ ଭଲ୍ ଭାବେ କଷି ଦଉଛେଁ। ଏବେ ଆମେ ମସଲାଟାକେ 3ରୁ 4 ମିନିଟ୍ ଆମେ ଭଲ୍ ଭାବେ କଷିଦେମା। ଇ ମସଲାଟା ଯେତେବେଲେ ଆପଣ କଷବେ, ଗ୍ୟାସ୍ର ଆଞ୍ଚଟାକେ ଆପଣ ମିଡ଼ିୟମ୍ ରଖିଦେବେ। ମିଡ଼ିୟମ୍ ଆଞ୍ଚରେ ହିଁ ଆପଣ ମସଲାଟାକେ କଷବେ। ଏବେ ତାର୍ ସାଙ୍ଗେ ଆମେ କିଛି ଗୁଣ୍ଡ ମସଲା ଦେମା। ତ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ନଉଛେଁ, ଏନେ ହଳଦୀ ପାଉଡର ଅଧା ଚାମଚ ନଉଛେଁ, କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ ଦଉଛେଁ 1.5 ଚାମଚ। ଇଟା କଲର୍ ବହୁତ ବଢ଼ିଆ ଆଏସି, ରାଗ ନି ଲାଗେ। ତ ଇନେ ମୁଇଁ 1.5 ଚାମଚ ଦେଇକରି ଭଲ୍ ଭାବେ କଷିଦେବି। ଏବେ ଗ୍ୟାସ୍ର ଆଞ୍ଚଟାକେ ମୁଇଁ ଏବେ ଲୋ ରଖିଦେଇଛେଁ। ଲୋ ଆଞ୍ଚରେ ଆମେ ଇନେ ମସଲାଟାକେ କଷିଦେମା। ତାର୍ ଭିତରେ ମୁଇଁ ଯେନ୍ ଜାର୍ରେ ମୁଇଁ ମସଲାଟାକେ ପିସିଥିଲି, ସେଥି ଗୋଟେ ଟମାଟର ମୁଇଁ ବଡ଼ ସାଇଜର ଅଛେ, ତାକେ ଦେଇକରି ଇନେ ପିସିକରି ଆନି ଆଇଛେଁ। ଇନେ ମସଲା ବି ଭଲ୍ ଭାବେ କଷି ହେଇଗଲାନ, ଆପଣ ଦେଖିପାରୁଥିବେ। ମୁଇଁ ଲୋ ଆଞ୍ଚରେ ମସଲାଟାକେ 4ରୁ 5 ମିନିଟ୍ ଭଲ୍ ଭାବେ କଷି ଦେଇଛେଁ। ଆଉ ଇନେ ଭଲ୍ ଭାବେ କଷି ହେଲା ବାଦ୍ ମୁଇଁ ଯେନ୍ ଟମାଟର ପିସିକରି ରଖିଥିଲି, ସେଟାକେ ଇନେ ମୁଇଁ ଏଡ୍ କରିଦେବି। ଏବେ ଆମେ ଟମାଟରକେ ଦେଇକରି ଭଲ୍ ଭାବେ ଟିକେ ଗୋଲେଇ ଦେମା। ଇନେ ଗ୍ୟାସ୍ର ଆଞ୍ଚଟାକେ ଆମେ ଲୋ ଟୁ ମିଡ଼ିୟମ୍ କରିଦେମା ଆଉ ଭଲ୍ ଭାବେ ମସଲାଟାକେ 2 ମିନିଟ୍ ଯାଏ କଷିଦେମା। ଆଉ ଇନେ କଷବାର 2 ମିନିଟ୍ ହେଇଯାଇଛେ, ମୁଇଁ ଏବେ 2 ଚାମଚ ମୁଇଁ ପାଣି ଏଡ୍ କରିଦେବି। ପାଣି ଦେଇକରି ଆମେ ଆଉ 1 ମିନିଟ୍ ଆମେ ଭଲ୍ ଭାବେ କଷିଦେମା। ଆମେ ମାଛ ତରକାରୀରେ ମସଲାଟାକେ ଯେତ୍କି ବଢ଼ିଆ କରି କଷମା, ଆମର୍ ତରକାରୀ ବହୁତ ବଢ଼ିଆ ଲାଗ୍ବା। ଇନେ ମସଲା କଷବାର 2 ମିନିଟ୍ ହେଇଯାଇଥିଲା, ମୁଇଁ ଏବେ ଯେନ୍ ଭାଜି କରି ରଖିଥିଲି ଆଲୁଟାକେ ଇନେ ଏଡ୍ କରିଦେମା। ଆଉ ଏବେ ଆମେ ଆଲୁ ଦେଇକରି ମସଲାକେ ଭଲ୍ ଭାବେ କଷମା, ତାକି ଆମର୍ ଆଲୁ ବି ଆମର୍ ମସଲା ସାଙ୍ଗେ ସିଝିଯିବା। ଆଉ ଆଲୁକେ ସିଝବାର୍ ଲାଗି ତ ଟାଇମ୍ ଲାଗ୍ସି, ତ ଆପଣ ମସଲାକେ କଷଲା ବେଲେ ହିଁ ଆଲୁଟାକେ ଆପଣ ଦେଇଦେବେ, ହେଲେ ଆଲୁଟା ବି ଆମର୍ ଭଲ୍ ଭାବେ ସିଝିଯିବା। ତ ଇନେ ମୁଇଁ ଟିକେ କଭର୍ କରିଦଉଛେଁ, କଭର୍ କରି କରି ଛାଡ଼ିଦେବି 2 ମିନିଟ୍। ମଝି ମଝିରେ ଆପଣ ଚେକ୍ କରୁଥିବେ। ତ ଇନେ ଦେଖିପାରୁଥିବେ, 2 ମିନିଟ୍ ହେଇଯାଇଛେ, ଆଉ ଇନେ ଆମର୍ ଆଲୁ ବି ଟିକେ ସିଝିଗଲାନ। ବାକିଟା ଆମର୍ ଯେତେବେଲେ ପାନି ଦେଇକରି ଫୁଟାମା, ସେତେବେଲେ ଆମର୍ ଆଲୁଟା ଭଲ୍ ଭାବେ ସିଝିଯିବା। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ କଷି ହେଲା ବାଦ୍ ମୁଇଁ ଇନେ 2 ଗ୍ଲାସ୍ ମୁଇଁ ପାଣି ଏଡ୍ କରିଦେବି। ପାଣି ଦେଇକରି ଆମେ ଭଲ୍ ଭାବେ ଟିକେ ଗୋଲେଇ ଦେମା, ଗୋଲେଇ କରି ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ମୁଇଁ କଭର୍ କରିଦେବି। କଭର୍ କରି କରି 1 ମିନିଟ୍ ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଯେତେବେଲେ ଫୁଟିଯିବା, ତାର୍ ବାଦ୍ ଆମେ ମାଛକେ ଏଡ୍ କରିଦେମା। ତ ଇନେ ଦେଖିପାରୁଥିବେ, 1 ମିନିଟ୍ ହେଇଯାଇଛେ ଆଉ ଗୋଟେ ଉବାଲ ଆସିଯାଇଛେ। ଏବେ ମୁଇଁ ମାଛର ପିସେସ୍ ଗୁଡ଼ାକ ଇନେ ଏଡ୍ କରିଦେବି। ଏବେ ଇନେ ସବୁ ମାଛକେ ମୁଇଁ ଦେଇ ସାରି ଦେଇଛେଁ। ଦେଲା ବାଦ୍ ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେବି। ବେଶୀ ଆପଣ ଉପର ତଲ୍ ନି କରବେ, କାଏଁଯେ କି ମାଛଟା ଭାଙ୍ଗି ଯିସି। ତ ଇନେ ଟିକେ ହାଲକା ଗୋଲାଲା ବାଦ୍ ମୁଇଁ ବାକି ମସଲା ଇନେ ଏଡ୍ କରିଦେବି। ତ ଇନେ ମୁଇଁ ଗୋଲେଇ ଦେଇଛେଁ। ଏବେ ମୁଇଁ ଇନେ ନେଇଯିବି ଅଧା ଚାମଚ ମୁଇଁ ଗରମ ମସଲା ପାଉଡର। ତାର୍ ସାଙ୍ଗେ ଦେଇଦେବି ଗୋଟେ ଟମାଟରକେ ମୁଇଁ ପତଲା ପତଲା କାଟି କରି ଇନେ ନେଇଛେଁ। ଟିକେ ହାଲକା ମୋଟା ଅଛେ, ବହୁତ ଟେଷ୍ଟି ଲାଗ୍ସି ଆଉ କଲର୍ ବି ବହୁତ ବଢ଼ିଆ ଆଏସି। ଆଉ ଇନେ ଦେଇଦେବି ଧନିଆ ପତର ଟିକେ, ଆଉ ଟିକେ ହାଲକା ହାତରେ ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେବି। ଗୋଲେଇ ସାରିଲା ବାଦ୍ ମୁଇଁ ତାକେ କଭର୍ କରିଦେବି। ଆଉ ଇନେ ଦେଖିପାରୁଥିବେ, ତାର୍ ଲୁକ୍ ବି ବହୁତ ବଢ଼ିଆ ଆସିଛେ। ତ ମୁଇଁ ଇନେ କଭର୍ କରିଦେଇଛେଁ। ଏବେ ମୁଇଁ ଦେଖଉଛେଁ 10 ମିନିଟ୍ ବାଦ୍। ତ ଇନେ 10 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଆମର୍ ମାଛ ତରକାରୀ ପୁରାପୁରି ରେଡି ହେଇଯାଇଛେ। ଆଉ ଯେନ୍ ଆମେ ଟମାଟର ଦେଇଥିଲି, ସେ ଟମାଟର ବି ଭଲ୍ ଭାବେ ସିଝି ଯାଇଛେ। ଇନେ ଆପଣ ଦେଖିପାରୁଥିବେ ଆମର୍ ତରକାରୀର ଫାଇନାଲ୍ ଲୁକ୍। ଇନେ ଦେଖୁନ୍, ତରକାରୀର କଲର୍ ବି କେତେ ସୁନ୍ଦର ଆସିଛେ। ଆଉ ଝୋଲର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ପୁରାପୁରି ପରଫେକ୍ଟ ଅଛେ। ଗରମ ଗରମ ଭାତ ସାଙ୍ଗେ ଖାଇବାର୍ ଲାଗି ବଢ଼ିଆ ଲାଗ୍ବା। ଇନେ ଆମର ରେଡି ହେଇଯାଇଛେ ଗରମା ଗରମ ଭାକୁର ମାଛର ଝୋଲ। ଆପଣ ବି ଇ ପ୍ରୋସେସରେ ତରକାରୀକେ ବନାବେ, କେନ୍ତା ଲାଗଲା ଯେ ମତେ କମେଣ୍ଟରେ ନିହାତି ଭାବେ ଜଣାବେ। ଆଉ ଇନେ ଦେଖିପାରୁଥିବେ, ଯେନ୍ ଆମେ ଆଲୁ ଦେଇଥିଲା, ସେଟା ବି ପୁରାପୁରି ପରଫେକ୍ଟ ସିଝିଛେ। ତ ଇନେ ଆମର ପୁରାପୁରି ରେଡି ହେଇଯାଇଛେ ଆମର ଭାକୁର ମାଛର ଝୋଲ। ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୁଟେ ଏନ୍ତା ନୂଆ ଭିଡିଓ ସାଙ୍ଗେ। Bye bye.